ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରା ପୁରା ଫ୍ରେଶ ଭିଡିଓକେ। ଆଶା କରୁଛେଁ କି କାଲିର ସନସେଟ ବାଲା ଭିଡିଓ ସମସ୍ତଙ୍କୁ ବହୁତ ପସନ୍ଦ ଆସିଥିବା। ମତେ ତ ସିରିୟସଲି ବହୁତ ପସନ୍ଦ ଆସଲା। ଭିଡିଓ ଛାଡୁନ୍, ମୁଇଁ ତ ଲାଇଭ ସେଟା ଦେଖଲି, ବହୁତ ହି ଭଲ ଲାଗଲା। ଆଉ ଆଜି ତ ଏତେ ଟିକେ ଧୁକା ପବନ ଷ୍ଟାର୍ଟ ହେଇ ବସଲାନ। କେଡା? ଆରେ, ତୋ ମମି କେନ୍ତା ଅଛନ୍? ବିଲ ଦେଖିଲେ ଭଲ୍ ଅଛି। ସଫା ମିଶଛି, ଆଉ ଚକେ ବି ମିଶଛି। ତତେ କିଏ ବତାଲା ଚକେଟ ମିଶଛି ବୋଲି? କିଏ ବତାଲା? ହଁ, ଦେ। ଟୁକୁ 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 ଟୁକୁ। ତମେମାନେ କେନ୍ତା ଅଛନ୍? ମା ବିଲ ଦେଖୁଛନ୍। ମା ବିଲ ଦେଖୁଛନ୍। ଆମେ କାଲି କେନ୍ତା ଜଙ୍ଗଲ ଯାଇଥିଲୁ। ହାଡ଼େ ଦେଖିବେ କହିଦେ। ଆପଣମାନେ ଆମେ କେନ୍ତା ଜଙ୍ଗଲ ଯାଇଥିଲୁ? ଆମେ କେନ୍ତା ଜଙ୍ଗଲ ଯାଇଥିଲୁ? ତମେ କେନ୍ତା ନାଇଁ ଯାଇ? ମା ବିଲ ଦେଖିଲେ ଆଉ ଚାନ୍ଦି କରି ଫଟୋ ଉଠେଇଲେ ତମ ସାଙ୍ଗେ ଆଉ କଥା ହେଲେ। Bye bye. Bye bye. ତ ଆଜିର ଭିଡିଓଟା ମୁଇଁ ଇଭିନିଂରୁ ଷ୍ଟାର୍ଟ କରୁଛେଁ। ଭିଡିଓ ତ ନାଇଁ, ଭ୍ଲଗିଂଟା ଇଭିନିଂରୁ ଷ୍ଟାର୍ଟ କରୁଛେଁ। ସାଙ୍ଗେ ରେସିପି ବି କିଛି ହେବା, ଯାହା ବି ଡିନର ପ୍ଲାନ୍ ଅଛେ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ସକାଲୁ ଇଥିର୍ ଲାଗି ଷ୍ଟାର୍ଟ କରବାର ମୁସ୍କିଲ ହେଇଯାଏସି କି ବାବୁ ଏକରେ ଅଫିସ ଯିବାକେ ବାହାରୁଥିସନ୍, ତାଙ୍କର ଟିଫିନ, ତାଙ୍କର ଖାନା, ସେଥିରେ ଫେର୍ ଗୁନ୍ଦୁ ଯଦି ଉଠିଗଲା, ମାନେ କେଶୁ ଯଦି ଉଠିଗଲା, ସେଟା ଆହୁରି ହଚପଚ ହେଇଯାଏସି। ତ ମତେ ସକାଲୁ ଟିକେ ପ୍ରୋବ୍ଲେମ ହେସି। ଇଭିନିଂଟା ମୋର୍ ଲାଗି ବହୁତ ସ୍ମୁଥ ହେସି। ରାତିରେ ଏଡିଟ କରିକରି ଫେର୍ ସକାଲୁ ଛାଡ଼ବାକେ ବି ସୁବିଧା ହେସି। ବଟ୍ ହେନ୍ତା ତ ସବୁଦିନ କରି ନାଇଁ ହୁଏ, ଯେନ୍ ଦିନ ଯେନ୍ଟା ସୁବିଧା ହେସି ହେଟା ହିଁ କରସି। ତ ଆସିଗଲି ମୁଇଁ କିଚେନକେ। ଆଉ ଆଜି ବନାମା ଚିକେନ। ଆଜି ବନାମି ମୁଇଁ ଚିକେନ ବିହାରୀ ଷ୍ଟାଇଲରଟା, ହେଲା, ଯେନ୍ଥିରେ କି ତାର ହାଇଏଷ୍ଟ ପରିମାଣ ଥିସି ପିଆଜର। ତ ହେନ୍ତା ଚିକେନ ବନାମି, ଆଉ ତାର ସାଙ୍ଗେ ବନାମି ଡାଲ ଫ୍ରାଏ, ଆଉ ବନାମି ଜିରା ରାଇସ୍। ତ ଆଗରୁ ଥରେ ବାବୁ ଟିଫିନ ପ୍ୟାକ୍ କଲା ବେଲେ ମୁଇଁ କହିଥିଲି ଜିରା ରାଇସ୍‌ର ରେସିପି ଆପଣମାନଙ୍କୁ ଦେମି। ତ ସେ ରେସିପିଟା ମୁଇଁ ଆଜି ଆପଣଙ୍କର ସାଙ୍ଗେ ସେୟାର କରୁଛେଁ, ଦୁଇଟା କରୁଛେଁ। ଆଜି ହଉଛେ ଏଇଟା ଆମର ଡିନର। ଏତେ ସ୍ପେଶାଲ ଡିନର କାଁ ହେଲା ଯେ ହଉଛେ, ରୁଟି ତ ହେସି ଆମର ପ୍ରାୟ। ରୁଟି ତ ବାପାଙ୍କର ଲାଗି ହେସି। ଆଉ ତ ମୁଇଁ ବନାମି ଜିରା ରାଇସ୍ ଆଉ ଡାଲ ଫ୍ରାଏ, ଜିରା ରାଇସ୍, ଡାଲ ଫ୍ରାଏ ଆଉ ବିହାରୀ ଚିକେନ। ତ ଆଜିର ମେନୁ, ଆଜି ଡିନର ମେନୁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବନାବେ, ଯେନ୍ମାନେ ବି ବନାବେ, ମତେ ଇନଷ୍ଟାଗ୍ରାମରେ ପ୍ଲିଜ ପିକ୍ ପଠାବେ। ତ ଭାବୁଥିବେ ରାତିରେ ଏତେ ରିଚ୍ ଖାନା କାଏଁ ଥିଲା କି? ଆଜି ମୋର୍ ଭଉଣୀ ଜୁଇଁ ଯେ କି ଇନ ଜବ୍ କରସନ୍, ତାଙ୍କୁ ଡକା ହେଇଛେ। ଆଉ ଲକଡାଉନର ଲାଗି ତ ଯେ ଯେନକେ ଗଲା ସେନ ରହିଗଲା। ତ ମୋର୍ ଭଉଣୀଟା ଯାଇଛେ, ମାମୁର ଝିଅ ଯାଇଛେ ବଲାଙ୍ଗୀର। ତାର ବି ମା ଘର ବଲାଙ୍ଗୀର, ମୋର୍ ମାମୁ ଘର ବି ଯେହେତୁ ବଲାଙ୍ଗୀର। ମୁଇଁ ଆଗରୁ କେବେ ନାଇଁ କହିତେ, ମୋର୍ ମାମୁ ଘର ବି ବଲାଙ୍ଗୀର, ଶାଶୁ ଘର ବି ବଲାଙ୍ଗୀର, ମା ଘର ବି ବଲାଙ୍ଗୀର, ମାମୁ ଘର ବି ବଲାଙ୍ଗୀର, ସବୁ ବଲାଙ୍ଗୀର। ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ମୋର୍ ଲାଇଫରେ ବାହାରକେ କେନକେ ବଲାଙ୍ଗୀର ଛାଡିକିରି ଆଇଛେଁ। ଆଉ I love Balangir. ସେ ଯାଇକରି ସେନ ଅଟକି ଯାଇଛେ। ତ ଇନ ଅଛନ୍, ତାଙ୍କର କ୍ୟାଣ୍ଟିନ ଫେଣ୍ଟିନ ଚାଲୁଛେ, ତାଙ୍କର କମ୍ପାନୀର ତ ଦୁନିଆ ସୁବିଧା ଥିସି। ତ ତାଙ୍କୁ ଟାଇମ୍ ବି ନାଇଁ ହେବାର, ସବୁଦିନ ସେ ଆସିକିନା ଇନ ଖାଇକିରି ଯିବେ। ଆଉ ସବୁଦିନ ଆଇଲେ ବେଲେ କେନ୍ ଦିନ ପୁଲିସ ଧରବା ତା ଠିକନା ନାଇଁ। ତ କେବେ କେନ୍ତା ଆମକୁ, ମାନେ ତାଙ୍କର କନଭିନିଏଣ୍ଟ ହେଲେ, ଆମର କନଭିନିଏଣ୍ଟ ହେଲେ, ଆମେ ବାବୁ ଆଉ ସେ ବହୁତ ଭଲ୍ ସାଙ୍ଗ ବି, ତ ଡାକି ଦେସୁଁ। ତ ଆଜି ସେ ଆସୁଛନ୍। ଆଉ କିଏ ଗୁଟେ ଗେଷ୍ଟ ଆସଲେ ସ୍ପେଶାଲ ଏକା ବନସି ସବକର ଘରେ, ଆପଣଙ୍କର ଘର ମାନଙ୍କୁ ବି ବନୁଥିବା। ତ ମୁଇଁ ସେଥିର୍ ଲାଗି ଆଜି ବନଉଛେଁ ଆଉ ମେନୁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଚାଲୁ, କିଚେନରେ ତ ଅଛୁଁ, ଚୁଲ୍ ଜଲାବା ଷ୍ଟାର୍ଟ କର୍ମା। ତ ଗୁଟ ଗୁଟ କରି ସବୁ ଏବେ ମୁଇଁ ସାର୍ମି। ତ ପହେଲା ମୁଇଁ ଏଇଟା ବନେଇ ଦଉଛେଁ ଜିରା ରାଇସ୍। ସେଥିର୍ ଲାଗି କଢ଼େଇ ନେଇଗଲିନ, ଗ୍ୟାସ୍ ବି ଅନ୍ କରିଦେଲିନ, ଆଉ ଏବେ ଏଥିରେ ତେଲ ବି ପକେଇ ଦେଇଛେଁ। ତେଲଟା ଆମର୍ ମସ୍ତ ଗରମ ହେଲାନ, ତ ଇଥିରେ ଯେହେତୁ ଇଟା ଜିରା ରାଇସ୍, ବହୁତ ସାରା ଜିରା ମୁଇଁ ପକେଇ ଦଉଛେଁ। ଆଉ ଇଟାକେ ଟିକେ ଯାକର ଫୁଟବାକେ ଦେମା। ଫୁଟିଗଲା ପରେ ଏବେ ମୁଇଁ ପକଉଛେଁ ଏଥିରେ ଟିକେ ମେସିଙ୍ଗା ପତର୍। ହଁ, ଏଥିରେ ବହୁତ ଟେଷ୍ଟ ବହୁତ ଭଲ୍ ଆଏସି, ପକେଇକିରି ଥରେ ଟ୍ରାଏ କରିକିରି ସିଓର ଦେଖବେ। ଆଉ ଏବେ ପକାଲି ମୁଇଁ ପିଆଜ୍। ପିଆଜ୍ କେନ୍ତା ଲମ୍ବା ଲମ୍ବା କାଟିକିନା ମୁଇଁ ଏଥିରେ ପକେଇ ଦଉଛେଁ, ଆଉ ଇଟାକେ ଭଲସେ ଟିକେ ମିଶେଇ ଦେମି। ଏବେ ଏଥିରେ ପକାମି ଟିକେ ଯାକର୍ ଲୁଣ। ଆଉ ଇଟାକେ ଟିକେ ବେଲ୍ ଲାଗି ଭଲସେ ଭାଜିଦେମା। ଟିକେ ବେଲ୍ ବେଲେ ପ୍ରାୟ 1.5ରୁ 2 ମିନିଟ୍ ତକ୍ ଇଟାକେ ଆମେ ହାଇ ଫ୍ଲେମ୍ରେ ଏକା ଭାଜିଦେମା। ଏବେ ଏଥିରେ ପକଉଛେଁ ମୁଇଁ ଦୁଇଟା ଇଟା କଞ୍ଚା ମିର୍ଚା ରେଡ୍ କଲର୍ର ବାରି ହେବା ବୋଲିକିରି। ଇଟା ଅପସନାଲ୍ ଏ, ଆପଣଙ୍କୁ ଇଚ୍ଛା ପକାବେ, ଇଚ୍ଛା ନାଇଁନ ନାଇଁ ବି ପକାବେ, ଯଦି ଛୁଆମାନେ ଖାଇବାର ଅଛେ ବୋଲି। ଆମେ ଇଟା ବଡ଼ମାନେ ଖାଏମୁ, ହେଥିର୍ଲାଗି ମୁଇଁ ମିର୍ଚା ଦୁଇଟା ପକେଇ ଦେଇଛେଁ। ପିଆଜଟା ଭଲସେ ଭାଜି ହେଇଗଲାନ, ତ ଏବେ ଏଥିରେ ଚାଉଳ ପକେଇଦେମା। ମୁଇଁ ଇଟା ନେଇଛେଁ ସେଇ ପ୍ଲାଟିନା ଚାଉଲ୍। ଇଟା ମାନେ ବେଶୀ ବଡ଼୍ ନାଇଁ ହୁଏ କି ସାନ୍ ନାଇଁ ହୁଏ, ମାନେ ଲମ୍ବା ନାଇଁ ହୁଏ କି ସାନ୍ ନାଇଁ ହୁଏ। ବାକି ଇତାର ଟେଷ୍ଟଟା ମତେ ବହୁତ ହିଁ ଭଲ୍ ଲାଗ୍ସି। ଆଉ ଇଟା ଅରୁଆ ଚାଉଲ୍ ଏ, ଉଷୁନାଟା ନାଇଁ ସେ। ହଁ, ଇଟାକେ ଏବେ ଟିକେ ଭଲସେ ମିଶେଇଦେମା। ଯେନ୍ତା କି ଯେନ୍ ପାଣି ଅଂଶ ଟିକେ ରହିଛେ, ସେଟା ପୁରା ଭଲସେ ଶୁଖିଯିବା। ଏବେ ଏଥିରେ ପକାମା ଆମେ ଲୁଣ। ଯେହେତୁ ପିଆଜରେ ଟିକେ ଯାକର୍ ପକେଇଥିଲା, ଆଉ ଏବେ ଭାତ ଆମେ ରାନ୍ଧୁଛୁଁ, ତ ଭାତ ଅନୁସାରେ ଆମେ ଲୁଣଟା ପକାମା, ନାଇଁ ତ ଟେଷ୍ଟଟା ପୁରା ବିଗିଡ଼ି ଯିବା। ଆଉ ଇଟାକେ ଆଉ ଟିକେ ଭଲସେ ଫ୍ରାଏ କରିଦେମା। ଇ ଜିରା ରାଇସ୍ଟା ମୁଇଁ ଆଜି ଆମର୍ ରାଇସ୍ କୁକର୍ ଯେନ୍ ଅଛେ, ସେଥିରେ ରାନ୍ଧ୍ମି। ଆପଣମାନେ ଚାହେଁବେ ତ ଗଞ୍ଜରେ ଯଦି ଏନ୍ତା ପରଜୁଛନ୍, ତ ସେଥିରେ ତାର୍ ଯେତେ ପାଣି ଲାଗବାର୍ କଥା ଦେଇକିନା ରାନ୍ଧି ପାରବେ। ଆଉ ଯେନ୍ମାନେ କୁକର୍ରେ ବନଉଛନ୍, ସେମାନେ ବି କରିପାରବେ, ଯେତେ ପାଣି ଲାଗ୍ସି ଦେଇକିନା ସେଟାକେ ସିଟି ଲଗେଇଦେବେ। ଇଟା ହଉଛେ ମୋର୍ ରାଇସ୍ କୁକର୍। ଆଉ ଏନ୍ତା ଆପଣଙ୍କୁ ଦେଖେଇଦେଲି, ଢକନ୍ ଥିସି। କାର୍ କାର୍ ପାଖେ ଯଦି ଅଛେ, ସେମାନେ ବହୁତ ଭଲସେ ଜାନିଥିବେ। ଆଉ ବହୁତ ଇଜି ହେସି। ମୁଇଁ ତ ମୋର୍ ବିହା ଦିନୁ ଦେଖୁଛେଁ, ରାଇସ୍ କୁକର୍ରେ ହିଁ ଆମେ ରାନ୍ଧସୁଁ। ତିହାର୍ ହଉ, ବାହାର୍ ହଉ, ଯାହା ବି ହଉ, ଆମେ ପ୍ରାୟ ରାଇସ୍ କୁକର୍ରେ ହିଁ ରାନ୍ଧସୁଁ। ଅତି ବେଶୀ ଜଣ ହେଇଗଲେ ତ ସେଟା ଅଲଗା କଥା, ବଟ୍ ନର୍ମାଲରେ ହେଇଯାଏସି। ଇଟା ଯେନ୍ଟା ସାନ୍, ଦୁଇଟା ରାଇସ୍ କୁକର୍ ଅଛି, ଇଟା ସାନ୍ଟା, ଏଥିରେ ଅଧା ଲିଟର୍ ଧରସି, ଆଉ ବଡ଼ଟା ଯେନ୍ଟା ସେଥିରେ ଲିଟରେ ଧରସି। ତ ଏଥିରେ କାଁ ହେସି, ଏଦେ ଚାଉଳ ଦେଇଦେଲି। ଏବେ ଇତାର୍ ଅନୁମାନରେ ପାଣି ଦିଆହେବା। ଅନୁମାନ ବେଲେ ତାର୍ ଯେନ୍ ମାପ୍ ଅଛେ, ଯଦି ଉଷୁନା ଚାଉଲ୍ ବେଲେ କପେରେ 3 କପ୍, ଆଉ ଯଦି ଅରୁଆ ଚାଉଲ୍ ବେଲେ କପେରେ 2 କପ୍। ତ ମୁଇଁ ଇଟା 3 କପ୍ ଚାଉଲ୍ ନେଇଛେଁ, ତ 6 କପ୍ ପାଣି ଏଥିରେ ଦେଇଦେମି। ମୋର୍ ପାଣି ଦିଆ ସରିଗଲା, ଆଉ ଇଟା ଦେଖୁନ୍ ସେଟ୍ ହେଇଗଲା। ଢାଙ୍କନିଟା ଦେଇଦେବାର୍ ଥିସି, ଉପରୁ ସୁଇଚ୍ ଦେଲି, ଦେଖୁନ୍ ତଲେ ଲାଲ୍ ଲାଇଟ୍ ଜଲଲା। ଆଉ ଏବେ ସେଟାକେ ତଲକେ ପ୍ରେସ୍ କରିଦେବାର୍ ହେସି। ଯେତେବେଲେ ହେଇଯାଏସି, ଆପେ ଆପେ ସେଟା କୁକିଂ ମୋଡ଼୍କେ ପଲେଇ ଆଏସି। ତ ଏବେ ମୁଇଁ ପ୍ରିପେୟାର କରୁଛେଁ ମୋର୍ ଡାଲ୍ ଫ୍ରାଏର। ଡାଲ୍ ଫ୍ରାଏ ଲାଗି ମୁଇଁ ଦୁଇଟା ଡାଲି ନେଇଛେଁ। ଇଟା ହଉଛେ ଚନା ଡାଲ୍, ଯେନ୍ଟା କି ମୁଇଁ ଘଣ୍ଟେ ହେଲା ତାକେ ଟିକେ ବତରେଇ ଦେଇଥିଲି। ଆଉ ତାର୍ ସାଙ୍ଗେ ମୁଇଁ ପକାମି ଆଉ ଟିକେ ରାହାଡ଼୍ ଡାଲ୍। ଦୁଇ ପ୍ରକାର ଡାଲି ମୁଇଁ ଏଥିର୍ ଲାଗି ନେସି କି ଚନା ଡାଲିଟା ଗୁଟା ଗୁଟା ହେଇକି ରହେବା, ଆଉ ଯେନ୍ ତାର୍ ଗ୍ରେଭିଟା ହେବା ସେଟା ରାହାଡ଼ି ଡାଲ୍ରେ ହେଇଯିବା। ଆପଣ ଯଦି ଗୁଟେ ଡାଲି ୟୁଜ୍ କରସନ୍ ତ ଦୁଇଟା ଘାଏ ୟୁଜ୍ କରିକରି ଦେଖବେ, ବହୁତ ହିଁ ଟେଷ୍ଟ ଲାଗ୍ସି, ବହୁତ ହିଁ ଜବରଦସ୍ତ ଲାଗ୍ସି। ତ ପ୍ରୋସିଜର୍ ଆପଣଙ୍କୁ ଡିଟେଲରେ ବତଉଛେଁ। ତ ଦୁହି ଡାଲି ନେଇଗଲି, ଆର୍ ଏବେ ଏଥିରେ ଟିକେ ପାଣି ଦେଲି। ଏବେ ଏଥିରେ ପକାମା ଲୁଣ, ମାନେ ଯେତେ ଲାଗ୍ବା ଡାଲିରେ, ପୁରା ଏତ୍କି ବେଲୁ ଏକା ମୁଇଁ ଦେଇଦେଲିନ। ତାର୍ ପରେ ଏଥିରେ ଦଉଛେଁ ଟିକେ ହଲ୍ଦି, ମାନେ ଯେତେ ଲାଗ୍ବା ହେତ୍କି ଏକା ହଲ୍ଦି। ଏବେ ଏଥିରେ ପକଉଛେଁ ଗୁଟେ କଞ୍ଚା ମିର୍ଚା କାଟିକିରି, ଇଟା ବି ଲାଲ୍ ମିର୍ଚା ପକଉଛେଁ। ବହୁତଟେ ମିର୍ଚା ମୋର୍ ଲାଲ୍ ହେଇଛେ, ହେଥିର୍ ଲାଗି ତାକେ ୟୁଜ୍ କରିଦଉଛେଁ। ଆଉ ତାର୍ ପରେ ପକଉଛେଁ ଦୁଇ ଚାର୍ କୋଲ୍ ଲେସୁନ୍। ଆପଣଙ୍କୁ ଯଦି ଲେସୁନ୍ ଭଲ୍ ନାଇଁ ଲାଗେ ତ ଆପଣ ଲେସୁନ୍ ନାଇଁ ପକାବେ ବୋଇଲେ ବି ଚଲବା। ଏବେ ତାର୍ ଢକ୍କନ୍ଟା ବନ୍ଦ କରିଦେମା ଆଉ ଏଟାକେ ସିଟି ମାରବାର୍ ଲାଗି ଛାଡ଼ିଦେମା। ଏବେ ଚିକେନ୍ ଲାଗି ମସଲା ବାଟ୍ମା। ଇଟା ନେଇଛେଁ ପହେଲା ମୁଇଁ ଡାଲଚିନି, ଗୁଟା ମସଲା ମାନେ ସବୁ ନଉଛେଁ ପହେଲା। ତାର୍ ପରେ ମୁଇଁ ଇଟା ନଉଛେଁ ଇଲାଚି ବଡ଼ଟା, ଇଟା ଗୁଟେ ନ ନେଇଛେଁ, ସାନ୍ ଇଲାଚି ବହୁତ କମ୍ ମସଲା ଲାଗ୍ବା, ବିଲକୁଲ ବି ଅଧିକା ନାଇଁ ଲାଗେ। ଆଉ ଇଟା ନେଇଛେଁ ଲବଙ୍ଗ, ଆଉ ବହୁତ ସାରା ଗୋଲମରିଚ। ଗୋଲମରିଚଟା ଟିକେ ଅଧିକା ଲାଗ୍ବା। ଏତ୍କିକେ ତ ବାଟି ନାଇଁ ହୁଏ, ସେଥିର୍ ଲାଗି ଇଥିରେ ଟିକେ ମିଶେଇ ଦଉଛେଁ ମୁଇଁ ଚିକେନ୍ ମସଲା, ଆଉ ଟିକେ ଦଉଛେଁ ମୁଇଁ ଇଥିରେ ମିର୍ଚା ଗୁଣ୍ଡ। ଇଥିରେ ଦେମା ପାଣି ଟିକେ, ଆଉ ଏବେ ଇତାକେ କରିଦେମା ଆମେ ଗ୍ରାଇଣ୍ଡ। କଢ଼େଇରେ ମୋର୍ ନେଇଯାଇଛେଁ ମୁଇଁ ଇଟା ସୁରଷୋ ତେଲ୍। ସୁରଷୋ ତେଲ୍ ଏକା ନେବେ, ସାଧା ତେଲ୍ ବି ନେଇପାରନ୍, ବଟ୍ ସୁରଷୋ ତେଲ୍ରେ ଫ୍ଲେଭରଟା ବେଶୀ ଭଲ୍ ଲାଗ୍ବା। ଆଉ ଇଟା ଦେଖୁନ୍, ସେଟା ଗ୍ରାଇଣ୍ଡିଙ୍ଗ କରି କରି ସେ ମସଲାଟା ନେଇ ଆସ୍ଲେନ, କେଡ଼େ ସୁନ୍ଦର କଲର୍ ହେଇଛେ। ଇତାକେ ରଖିଦେମା ସାଇଡ଼୍ରେ, ଇତାର୍ କାମ୍ ଏହାଦେ ବିଲକୁଲ ବି ନାଇଁନ। ତ ଏହାଦେ ଚାଲୁନ୍ ପକେଇଦେମା ଆମର୍ ଚିକେନ୍। ଚିକେନ୍ ମୁଇଁ ଟିକେ ବଡ଼୍ ବଡ଼୍ ପିସ୍ କରି କଟେଇକରି ଆନିଛେଁ, ତ ଇ ଜାଗା ମେ ବି ବହୁତ ଲୁକ୍ ଦେଖବାର୍ ଲାଗି ଭଲ୍ ନାଇଁ ଲାଗେ, ତ ମୁଇଁ ଇ ଜାଗାକେ ସ୍କିପ୍ କରିଦଉଛେଁ। ତ ଚିକେନ୍ ଆମର୍ ଦେଖୁନ୍ ପୁରା ଭାଜି ହେଇଗଲାନ, ଆଉ ଯେହେତୁ ପୁରା ଇଟା ପେକ୍ ହେଇଯାଉଛେ, ହେଥିର୍ ଲାଗି ବୋଲିକରି ମୁଇଁ ତାକେ କାଢ଼ି ଦଉଛେଁ। ଆଉ ଆମେ ଇ ନନଷ୍ଟିକିରେ ନାଇଁ କରିକିରି ମୋର୍ ଆଉ ପାଖେ ଆଉ ଗୁଟେ ଅଛେ ବଡ଼୍ କଢ଼େଇଟେ, ସେଥିରେ କର୍ମା, କାରଣ ଆମକୁ ପିଆଜ୍ ବହୁତ ସାରା ଭାଜବାର୍ ଅଛେ, ତ ଏଥିରେ ହେଇ ନାଇଁ ପାରେ, ହେଥିର୍ ଲାଗି ମୁଇଁ ସେ କଢ଼େଇକେ ଟ୍ରାନ୍ସଫର୍ କରିଦେମି। ପହେଲା ଚିକେନ୍ ମାନଙ୍କୁ ବାହାରକେ କାଢ଼ି ଦେସି। ଆଉ ଗୁଟେ କଢ଼େଇ ବଡ଼ଟା ମୁଇଁ ନେଇଗଲିନ, ଆଉ ସେ ଯେନ୍ ତେଲ୍ ଥିଲା ସେଟାକେ ବି ମୁଇଁ ଇନକେ ଟ୍ରାନ୍ସଫର୍ କରିଦେଲି। ଇଥିରେ ଏକା କର୍ମା, ନାଇଁ ତ ସେ ସାନ୍ ଫ୍ରାଇଂ ପ୍ୟାନ୍ଟା ସାନ୍ ହଉଛେ, ତ ସେଥିରେ ବିଲକୁଲ ବି ଭଲସେ ଆମର୍ କିଛି ଭାଜି ଭୁଜା ନାଇଁ ହୁଏ ଆଉ ତରକାରୀ ବି ଭଲସେ ନାଇଁ ବନେ। ତ ଇଥିର୍ ଲାଗି ପହେଲା ଆମକୁ ଦରକାର, ଇଟା କେଜେ ଚିକେନ୍ ଯେହେତୁ ନେଇଛେଁ, ତ ପ୍ରାୟ, ପ୍ରାୟ ତ ନାଇଁ, ପୁରାପୁରି ଅଧା କେଜି ଇଟା ମୁଇଁ କାଟିଛେଁ ପିଆଜ୍। ମାନେ ଯେତେ ଚିକେନ୍ ଆପଣ ୟୁଜ୍ କରବେ, ତାର୍ ଅଧା ପୁରା ପିଆଜ୍ ଆପଣଙ୍କୁ ଦରକାର ପଡ଼ବା। ଆଉ ଇତାର୍ ମେନ୍ ଜିନିଷ୍ ହଉଛେ ବିହାରୀ ଚିକେନ୍ର ପିଆଜ୍ ଏକା। ତ ପିଆଜ୍କେ ଏହେଦେ ଆମେ ଭାଜ୍ମା। ଇଥିରେ ନା ଏହେଦେ ମସଲା ପଡ଼ବା, ନା ଏହେଦେ ନୁନ୍ ପଡ଼ବା, ନା ଏହେଦେ ହଲ୍ଦି ପଡ଼ବା, କିଛି ବି ନାଇଁ ପଡ଼େ। ଇଟା ପହେଲା ଭଲସେ ଭାଜି ହେବା। ହଁ, ଆଉ ଗୁଟେ ମେନ୍ ଜିନିଷ୍ ଏତ୍କି ବେଲୁ ଏକା ପକେଇ ଦଉଁ, ସେଟା ହଉଛେ ଲେସୁନ୍। ଲେସୁନ୍ଟା ମୁଇଁ ଏନ୍ତା କୋଲ୍ କୋଲ୍ କରିଦେଇଛେଁ, ବାକି ନର୍ମାଲି ପୁରା ଗୁଟା ଲେସୁନ୍ ଏକା ଇ ରେସିପିରେ ପଡ଼୍ସି। ଆଉ ଇତାକେ ଆମେ ଏହେଦେ ଭଲସେ ଭାଜ୍ମା। ପ୍ରାୟ ମୁଇଁ ଇଟା 10 ମିନିଟ୍ ତକ୍ ଇତାକେ ଭାଜ୍ଲିନ, ଆଉ ଇତାର୍ କଲର୍ ପୁରା ବ୍ରାଉନ୍ ହେଇଗଲାନ, ବହୁତ ସୁନ୍ଦର ବି ଦିଶୁଛେ। ଏବେ ଯେନ୍ ମସଲାଟା ଆମେ ଗ୍ରାଇଣ୍ଡିଙ୍ଗ କରିଥିଲା, ସେ ସବୁ ମସଲା ଇଥିରେ ଦେଇଦେମା। ଦେଖିପାରୁଥିବେ ପିଆଜର କଲର୍ଟା ଆଉ ଇ ମସଲାଟା କେତେ ସୁନ୍ଦର ଦିଶୁଛେ। ମାନେ ଲାଗୁଛେ କି ଏତ୍କିରୁ ଏକା ଖାଇଦେବାକେ ଇଚ୍ଛା ହଉଛେ। ଏବେ ଏଥିରେ ମୁଇଁ କଞ୍ଚା ମିର୍ଚା ଚାରିଟା ଖଣ୍ଡେ କାଟିକିରି ପକଉଛେଁ, ଏନ୍ତା ମଝିରୁ ଚିରି ଚିରି ଦେଇକିରି ପକେଇଦେବେ। ଏଇଟା ଆହୁରି ବେଷ୍ଟ ଲାଗ୍ସି, ଇତାର ଟେଷ୍ଟଟା। ଏବେ ଇତାକେ ଆଉ ଥରେ ଭଲସେ ଭାଜିଦେମା, ଯେନ୍ତା କି ସେ ମିର୍ଚା ମାନେ ବି ଭାଜି ହେଇଯିବା। ଲେସୁନ୍ ମାନେ ବି ଦେଖୁନ୍ କୋଲ୍ କୋଲ୍ କରି ପଡ଼ିଛେ, ଆଉ ଇଟା ଆଉ ଟିକେ ଭଲସେ ଭାଜି ହେଇଗଲା ଆଉ ପୁଡ଼ପୁଡ଼ା ବି ହେଇଗଲାନ। ଏବେ ଟାଇମ୍ ଆସିଗଲା, ଇଥିରେ ପକାମା ଆମର୍ ସେ ଭଜା ଚିକେନ୍ ଯେନ୍ ରଖିଥିଲା। ତ ସବୁ ଚିକେନ୍କେ ମୁଇଁ ଇନ ଦେଇ ଦଉଛେଁ। ଆଉ ଏବେ ଏଥିରେ ପକାମି ଲୁଣ, ମାନେ ନୁନ୍ ପକାମି। ହଲ୍ଦି ଏଥିରେ ମୁଇଁ ନାଇଁ ଦେବାର୍, କାରଣ ମୁଇଁ ଯେନ୍ ଜାଗା ସ୍କିପ୍ କରିଥିଲି ଚିକେନ୍ର, ସେ ଜାଗାରେ ମୁଇଁ ଟିକେ ହଲ୍ଦି ଦେଇ ଦେଇଥିଲି। ତ ତେଲ୍ରେ ଅଲରେଡ଼ି ହଲ୍ଦି ଥିଲା, ଆଉ ଏଥିରେ ଅଧିକା ହଲ୍ଦି ଆମକୁ ଦରକାର ନାଇଁନ। ହେନ୍ତେ ବି କଲର୍ ବହୁତ ହି ସୁନ୍ଦର ଅଛେ। ଆଉ ଚିକେନ୍ ଭାଜଲା ବେଲେ ମୁଇଁ ଟିକେ ହଲ୍ଦି ପକେଇ ଦେଇଥିଲି, ବିକଜ୍ ହଲ୍ଦିଟା ଆମର୍ ଆଣ୍ଟିସେପ୍ଟିକ୍ ବୋଲିକରି ଆମେ ମାନସୁଁ। ତ ଚିକେନ୍ରେ ମୁଇଁ ପକେଇ ଦେଇଥିଲି ଟିକେ ଯାକର୍, ଇଥିରେ ଆଉ ନାଇଁ ଦେବାର୍। ଆଉ ଇତାକେ ହେଦେ ଭଲସେ ମିଶେଇ ଦେମା। ଲୁଣ ବି ଯେନ୍ ଇ ଜାଗାରେ ପକାଲି, ଟିକେ ଅଧିକା ଲୁଣ ପକାଲି, କାରଣ ମୁଇଁ ଚିକେନ୍କେ ଭାଜଲା ବେଲେ ଲୁଣ ନାଇଁ ଦେଇଥାଇ, ପିଆଜ୍କେ ଭାଜଲା ବେଲେ ଲୁଣ ନାଇଁ ଦେଇଥାଇ, ତ ସବୁଥିର ଲୁଣଟା ଇ ଜାଗାରେ କମ୍ପେନସେଟ୍ କରିଦେଇଛେଁ। ଇତାକେ ଏହେଦେ ଘୁଡ଼େଇ ଦେମା ଆଉ ଟିକେ ବେଲ୍ ସିଝବାର୍ ଲାଗି ଛାଡ଼ିଦେମା। ଯେହେତୁ ପିସ୍ ମାନେ ମୁଇଁ ବଡ଼ ବଡ଼ କରି କଟେଇଛେଁ, ତ ଚିକେନ୍ଟା ସିଝବାର୍ ଲାଗି ଟିକେ ଟାଇମ୍ ଅଧିକା ନେବା। ତ ଏନ୍ତା ତାକେ ମାନେ ଘୁଡ଼ଉଥିମା, ଫେର୍ ଟିକେ ଚେକ୍ କରିକିନା ଭାଜୁଥିମା, ଏନ୍ତା କରି ହିଁ ଆମକୁ କରବାର୍ ଅଛେ। ଇଟା ଯେତେ କଷି ହେବା, ତାର୍ ଟେଷ୍ଟ ସେତେ ବଢ଼ିଆ ହେବା। ତ ତ ଇଟା ପ୍ରାୟ ପ୍ରାୟ ଭାଜି ହେଇଗଲାନ, କଷି ହେଇଗଲାନ। ଏବେ ଏଥିରେ ଆମେ ଟିକେ ଦେମା ପାଣି। ପାଣି ଦେଇ ସାରଲା ପରେ ଇତାକେ ଆମେ ଭଲସେ ଟିକେ ଘାଣ୍ଟି ଦେମା ଆଉ ଫୁଟବାର୍ ଲାଗି ହାଇ ଫ୍ଲେମ୍ରେ ଏକା ଛାଡ଼ିଦେମା। ଏବେ ଇତାକେ ଢାପି ଦଉଛେଁ ଆଉ 10 ମିନିଟ୍ ଲାଗି ଛାଡ଼ି ଦଉଛେଁ। 10 ମିନିଟ୍ ହେଇଗଲାନ, ଟିକେ ଚେକ୍ କର୍ମା ଚିକେନ୍ର ଅବସ୍ଥା କାଣା। ତାର୍ କଲର୍ ଆଉ ତାର୍ ଟେକ୍ସଚର୍ ଦେଖି ପାରୁଥିବେ। ଟିକେ ତେଲ୍ ଅଧିକା ହେବା ଏକା, କାରଣ ପହେଲାରୁ ଯଦି ଚିକେନ୍କେ ଭାଜି ଦେବେ ତ ତେଲିଆ ଅଂଶ ଟିକେ ରହେସି। ଆଉ ଲୋକ୍ କହେସନ୍ କି ତେଲ୍ ଅଧିକା ହେଲେ ଟେଷ୍ଟ ବି ଭଲ୍ ହେସି। ସତ୍ ବି କଥା ଆଏ କାଏଁସି। ତ ଇଟା ରେଡ଼ି ହେଇଗଲା ଆମର୍ ଚିକେନ୍ ବିହାରୀ ଷ୍ଟାଇଲ୍। ଭାତଟା ବି ଆମର୍ ହେଇଗଲାନ ଆଉ ଚିକେନ୍ ବି ହେଇଗଲାନ। ତ ଡାଲ୍ ଫ୍ରାଏଟାକେ ତଡ଼କା ଦେଇଦଉଁ ଆର୍ ଖାଇ ବସମାନ, 10 ବି ବାଜିଗଲାନ। ତ ସେଥିର୍ଲାଗି ଡାଲ୍ ଫ୍ରାଏର ତଡ଼କା ବନାବାର୍ ଲାଗି ମୁଇଁ ଇଟା କଢ଼େଇରେ ମୋର୍ ତେଲ୍ ଟିକେ ନେଇଗଲିନ। ଏବେ ଏଥିରେ ପକାମି ଟିକେ ଜିରା, ଯେହେତୁ ଡାଲ୍ ଫ୍ରାଏ ଜିରା ହିଁ ପଡ଼ବା। ଆଜି ସୁରସୋ ନାଇଁ ଦଉଁ, ଘରୁଆ ଡାଲ୍ ବନାଲେ ସେଥି ସୁରସୋ ପକାମା। ତ ଜିରାଟା ଫୁଟିଯିବା, ତାରପରେ ଏଥିରେ ପକାମା ସାନ୍ ସାନ୍ କରି କାଟିଛେଁ ଯେନ୍ ପିଆଜଟା, ପୁରା ସାନ୍ ସାନ୍ କରି କାଟବେ, ବେଶୀ ଟେଷ୍ଟ ଲାଗ୍ସି। ଆଉ ପୁରା ଲମ୍ବା ଲମ୍ବା ପକାଲେ ମତେ ଭଲ୍ ନାଇଁ ଲାଗେ। ଯଦି ଆପଣଙ୍କୁ ଭଲ୍ ଲାଗ୍ସି ମୁହେଁ ପିଆଜର ଟେଷ୍ଟ, ତ ଆପଣ ହେନ୍ତା କରି ବି ଦେଇପାରବେ। ଏଟାକେ ଟିକେ ଭଲସେ ଭାଜିଦେମା। ଏଥିରେ ପକାମା ଟିକେ ହଲ୍ଦି। ଆଉ ଆମର୍ ଡାଲ୍ରେ ତ ଆଗରୁ ହଲ୍ଦି ପଡ଼ିଛେ, ଖାଲି ଇଟା ତଡ଼କା ଲାଗି ଟିକେ ଯାକର୍ ହଲ୍ଦି ମୁଇଁ ଦେଇଦେଲି। ଆଉ ଟିକେ ପକାଲି ଜିରା ଗୁଣ୍ଡ। ଆଉ ତାର୍ ପରେ ପକାଲି ମୁଇଁ ମିଟ୍ ମସଲା। ମିଟ୍ ମସଲା ଟିକେ ଦେଲେ ମତେ ଲାଗ୍ସି କି ଡାଲିର୍ ଫ୍ଲେଭର୍ ବହୁତ ହି ବଢ଼ିଆ ହେଇଯାଏସି ବୋଲି। ହେଥିର୍ଲାଗି ପକାଲି ଟିକେ ମିଟ୍ ମସଲା ଆଉ ଏଟା ଟିକେ ଭାଜି ଦଉଛେଁ। ଏବେ ପକାମା ସାନ୍ ସାନ୍ ପିସ୍ କରିଛେଁ ଟମାଟୋ, ସେଟାକେ ଏଥି ପକେଇଦେଲି। ଟମାଟୋ ଯେହେତୁ ପଡ଼ଲା, ତ ଟମାଟୋକେ ସିଝାବାର୍ ଲାଗି ଟିକେ ଯାକର୍ ଦେଲି ଏଥିରେ ନୁନ୍। ଆଉ ଏଟାକେ ଏବେ ଭଲସେ ଟିକେ ଭାଜିଦେମା। ଜଲ୍ଦି ଟିକେ ସିଝିଯିବା ଆଉ ସବୁ ଫ୍ଲେଭର୍ ମିଶିଯିବା ବୋଲି ଏଥିରେ ଟିକେ ଯାକର୍ ଦେମା ଆମେ ପାଣି। ଆଉ ଏବେ ଏଟାକେ ଆଉଥରେ ଭଲସେ ମିଶେଇଦେମା ଆଉ ଟିକେ ଟାଇମ୍ ଲାଗି ସିଝବାର୍ ଲାଗି ଛାଡ଼ିଦେମା। 5 ମିନିଟ୍ ହେଇଗଲାନ ଆଉ ଆମର୍ ସବୁ ସାମାନ ଜୁକଜୁକିଆ ହେଇଗଲାନ। ଏବେ ଏଥିରେ ତଡ଼କାର ମେନ୍ ଜିନିଷ୍ ଦେମା, କସୁରୀ ମେଥି। ଏଟା ଟିକେ ପକେଇଦେମା ଆଉ ଏଟାକେ ଭଲସେ ଟିକେ ଆଉ ଟିକେ ମିଶେଇଦେମା। ତ ଡାଲ୍ ଫ୍ରାଏର ମସଲା ଆମର୍ ରେଡ଼ି। ଏହାଦେ ଏଥିରେ ଡାଲ୍ଟା ପକେଇଦେମା। ଡାଲ୍ଟା ଆମର୍ ଟିକେ ମୋଟା ହେଇଛେ, ଯେହେତୁ ଚନା ଡାଲ୍ ଆମେ ଏଥିରେ ନେଇଛୁଁ, ଆଉ ସେଥିର୍ ଲାଗି ଟିକେ ଯାକର୍ ପାଏନ୍ ମୁଇଁ ଏଥିରେ ଦଉଛେଁ, ତାକେ ପାଏନ୍ ପାଏନ୍ କରବାର୍ ଲାଗି। ପାଣି ଦେଇଦେଲିନ, ଏବେ ଏଟାକେ ଭଲସେ ଘାଣ୍ଟି ଦେମା, ଘାଣ୍ଟି ଦେମା ଆଉ ଇଟାକେ ଫୁଟବାର୍ ଲାଗି ଛାଡ଼ିଦେମା ମିନିଟେରୁ 2 ମିନିଟ୍। ହେଇଗଲା ରେଡ଼ି ଆମର୍ ଡାଲ୍ ଫ୍ରାଏ। ଇଟା ଦେଖୁନ୍ ଆମର୍ ଡିନର୍ ପ୍ଲେଟ୍, ଜିରା ରାଇସ୍, ଡାଲ୍ ଫ୍ରାଏ ଆଉ ବିହାରୀ ଚିକେନ୍। ମଜା ଲାଗଲା ବଏଲେ ଲାଇକ୍ଟେ କରିଦେବେ। ଯେନ୍ମାନେ ବି ନୂଆ ଆସିଛନ୍ ମୋର୍ ଚ୍ୟାନେଲ୍କେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ମୁଲୁସେସ୍ ମୋର୍ ଭିଡ଼ିଓ ଦେଖିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ।